ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ତ ଆଜ୍ ହେଲା ଶନିବାର ଦିନ। ତ ମୁଇଁ ଇଟା ନା ଭାବଲି କି ଟିକେ ଚାଲ କିଛି ଟିକେ ମିଠା ବନାମା ବୋଲିକରି। ତ ମୁଇଁ ଇନ କଷ୍ଟର୍ଡ ବନାବାର ଇଏ କରଲି। ତ ମୁଇଁ କଷ୍ଟର୍ଡ ଥି ବେଶୀ କିଛି ନାଇଁ ଲଗେଇ, ବହୁତ ମାନେ କମ୍ ତରିକା ଥି ହିଁ କରମି, ଯେ କି ଆପଲ୍ ଗୁଟେ, ବନାନା ଗୁଟେ, ବାଦାମ ଆଉ କାଜୁ ଆଉ ଦେଖ ଦୁଧ୍ ଇନ ରଖା ହେଇଛେ। ଆଉ ଇଟା ତ ଫୁଟି ଗଲାନ, ପୁରା ମସ୍ତ ବଏଲ୍ ହେଇଗଲାନ, ଆଉ ମିଲ୍କ ମେଡ୍ ଆଉ ତମର କଷ୍ଟର୍ଡ ପାଉଡର। ତ କଷ୍ଟର୍ଡ ପାଉଡର, ତ ମୁଇଁ ମିଲ୍କ ମେଡ୍, ତାର୍ ବାଦ୍ ଇନ ରଖିଛେ କଷ୍ଟର୍ଡ ପାଉଡରକେ। ଇଟା ଟିକେ ଘୁଲି ଦେଲି ଟିକେ କ୍ଷୀର ଥି। ତ ଇଟା ଟିକେ ଭଲସେ ଫେଟି ଦବ ଆଉ ଡାଲଲେ ହିଁ ଭଲ୍ ମାନେ ଇଏ ହେସି, ନାଇଲେ ପୁରା ହେନ୍ତା ପକାଲେ ତ ପୁରା ଗୁଟା ଗୁଟା ରହିଯିବା। ତ ମୁଇଁ ଇନ ଟିକେ ଭଲସେ ଟିକେ ଫେଟି ଦେଲି, ଯେ କି ମିଟୁ ମୋର୍ ବହୁତ ହେଲ୍ପ କରୁଥିଲା, ତାମାନେ କରି ଲାଗୁଥିଲା। ତ ଇନ ମୁଇଁ ଫ୍ରୁଟ୍ସ କାଟି ଦେଇଥିଲି ଆଉ ମିଲ୍କ ମେଡ୍ ନା ଖୁଲୁଥିଲି ବେଲେ ତା ଉପରଟା ନା ଖୁଲିଗଲା, ତ ଭଲସେ ବାହାରୁ ନି ଥାଇ। ତ ମୁଇଁ ତାକେ ଭଲସେ ଟିକେ ଟାଡ଼ଲି। ଆଉ ପହେଲା ଡାଲଲି ବେଲେ ହେତେ ବାହାରିଲାନି। ତାର୍ ବାଦ୍ ଫେର୍ ପଛେକା ମୁଇଁ ଏନ୍ତା ଚକୁ ଗୁଟେ ଥି ଭଲସେ ଟାଡ଼ଲି ବେଲେ ଭଲସେ ବାହାରିଲା। ତ ଯେ କି ମୁଇଁ ଇନ ଚିନି ନାଇଁ ଲଗାବାର୍, ତ ମୁଇଁ ମିଲ୍କ ମେଡ୍ ହିଁ ଡାଲୁଛେଁ, ଯେ କି ମିଠା ହେବା, ବଢ଼ିଆ ଟେଷ୍ଟି ଲାଗ୍ବା ଆଉ ଟିକେ ମୋଟା ହେବା ବୋଲିକରି। ତ ଆଜ୍ ମୁଇଁ ମିଲ୍କ ମେଡ୍ର ମାନେ କଷ୍ଟର୍ଡ ବନଉଛେଁ, ଯେ କି ପୁରା ମସ୍ତ ବଢ଼ିଆ ଥିକ୍ ହେବା ଆଉ ଭଲସେ ପୁରା ମୋଟା ହେବା ବୋଲିକରି। ତାର୍ ବାଦ୍ ମୁଇଁ ଇ ଡିଚ୍କି ଥି ବନଉଛେଁ, ତାର୍ ବାଦ୍ ଏତ୍କୁ ମୁଇଁ ଅଲଗା ଜାଗାନେ ଟ୍ରାନ୍ସଫର୍ କରମି ଆଉ ସେଥି ସବୁ ବନାମି ଆଉ ରଖମି ସାଙ୍ଗମାନେ। ତ ଆପଣମାନେ ଦେଖବେ, ଲାଇକ୍ ଟେ, ସବସ୍କ୍ରାଇବ୍ ଟେ, କମେଣ୍ଟ ଟେ ଜରୁର କରିଦେବେ ଭଲ୍ ଲାଗୁଥିବା ବୋଲେ। ଫିର୍ ସେ ମୁଇଁ ନୂଆ ନେକ୍ସଟ ଭିଡ଼ିଓ ନେଇକରି ଆଇମି ସାଙ୍ଗମାନେ। ଆଉ ଲଙ୍ଗ୍ ଭିଡ଼ିଓ ଏଛେନ୍ ନି ବନେଇ ପାରବାର୍, ବନାମି ଲଙ୍ଗ୍ ଭିଡ଼ିଓ ବି। ତ ଇଟା ମୋର୍ ସର୍ଟ ଭିଡ଼ିଓ ଏ। ତ ମୁଇଁ ଇଟା ଫ୍ରିଜ୍ ଥି ରଖମି ଏଛେନ୍କା, ଥଣ୍ଡା ହେଲେ ସକାଲେ ଖାଇ ହେବା ସାଙ୍ଗମାନେ। ତ ଚାଲ ନେମା, ଏଟାକେ ବୁହି କରି ଯିମା, ଫ୍ରିଜ୍ ଥି ରଖମା। ତ ଇଟାକେ ମୁଇଁ ବେଶୀ କିଛି ବନେଇ ନି ପାରଲି, ଯେ କି ମୁଇଁ ନା ଅନାର୍ ଡାଲବାର୍ ଥିଲା, ତ ଅନାର୍ ହିଁ ନି ପକେଇ, କାଏଁଯେ କି ଅନାର୍ ସରି ଯାଇଥିଲା। ତ ବନାନା ଆଉ ଆପେଲ୍ ଇ ଚାରିଟା ସାମାନ ଲଗେଇ କରି ହିଁ ବନେଇଛେଁ। ତ କେନ୍ତା ଲାଗୁଥିବା ଯେ ସାଙ୍ଗମାନେ, ଆପଣମାନେ କହେବେ ଜରୁର। ତ ଇଟାକେ ଚାଲ ଫ୍ରିଜ୍ ଥି ରଖିଦେମା, ଆଉ ସକାଲେ ଟେଷ୍ଟ କର୍ମା ସାଙ୍ଗମାନେ, ଚାଲ।